ଥରେ ଏନ୍ତା ମିକ୍ସ ଭେଜ୍ ଖାଇକରି ଦେଖ, ଦୁଇଟା ରୁଟି ଜାଗାଥି ନା ଚାରିଟା ରୁଟି ପଲେଇଯିବା। କେନ୍ତା ଲାଗ୍ବା ଯେ କହେବ। ପହେଲା ଏଥିର୍ ଲାଗି ତ ଆମେ ମସଲା ରେଡ଼ି କର୍ମା। ମସଲା ଲାଗି ମୁଇଁ ନେଇଯାଇଛେଁ ଗୋଟା ଜିରା, ଗୋଟା ଧନିଆ, ଇଲାଚି, ଲଙ୍ଗ୍, ଡାଲଚିନି, ସବୁ ଯାକର୍‌କେ ଆମେ ଗୁଟେ ବର୍ତନରେ ଦେଇଦେମା ଆଉ ବଏଲ୍ କରିଦେମା। ଇଥି ଆମେ ଦେଇଦେମା ପିଆଜ୍ ଦୁଇଟା, କାଜୁ ପାଞ୍ଚରୁ ଛଅଟା, ଟମାଟର୍ ଦୁଇଟା ନେଇଯାଇଛେଁ, ଆଉ ସେଥି ଦେଇଦେମା ଆମେ ସେ ଦେଗୀ ଲାଲ୍ ମିର୍ଚ। ଲେକିନ୍ ମୋର୍ ପାଖେ ନି ଥାଇ, ସେଥିର୍ଲାଗି ବୋଲି ନି ଦେଇ। ଆପଣମାନେ ଯଦି ଥିବା ବେଲେ ଦେବେ, ଆଉ ଯଦି ନି ଥିବା ବେଲେ କାଶ୍ମୀରୀ ଲାଲ୍ ମିର୍ଚ ପାଉଡର୍ ଦେଇଦେବେ। ଆଉ ସେଥି ମଖାନା ଦେଇଦେବେ ଆଉ ତାକେ ବଏଲ୍ ହେବାର୍ ଲାଗି ଛାଡ଼ିଦେବେ। ଇଆଡ଼େ ଆମେ ସବଜି ନେଇଯିମା କାଟବାର୍ ଲାଗି। ସବଜି ଲାଗି ଆମେ କୁବି ନେଇଯିମା, ବିନ୍ସ, ଆଲୁ, ଗାଜର, ମଟର ସବୁ ଯାକର୍‌କେ ଆମେ ଛୋଟ୍ ଛୋଟ୍ ପିସ୍‌ରେ କାଟି ଦେଇଛେଁ। ଦେଖୁନ୍, ସିଆଡ଼େ ସେ ଟମାଟରର ଯେନ୍ ଅଛେ ପେଷ୍ଟଟା ଆମର୍ ବଏଲ୍ ହେଇଗଲାନ, ସାଇଡ଼୍‌ରେ ରଖିଦେମା। ଆଉ ଗୁଟେ ଆମର୍ ଥି ଆମେ ଇଆଡ଼େ ରଖିଦେମା, ସେଇ ବର୍ତନରେ ପାଏନ୍ ଦେଇକରି ଆମେ ଫୁଟେଇଦେମା ଗାଜର ଆଉ ଆଲୁକେ। ତାକେ ନମକ୍ ଦେଇକରି ଟିକେ ବଏଲ୍ କରିଦେମା। ବେଶୀ ନି ସିଝାବେ କି କମ୍ ନି ସିଝାବେ। ଦେଖୁନ୍, ଇଆଡ଼େ ସେ ପ୍ୟୁରିଟା ଆମର୍ ଥଣ୍ଡା ହେଇଗଲାନ, ତାହାକେ ଆମେ ଏଖିନିକା ଗ୍ରାଇଣ୍ଡ କରିଦେମା। ଦେଖୁନ୍, ସିଆଡ଼େ ଆଲୁ ଆଉ ଗାଜର ବି ସିଝିଗଲାନ, ତାହାକେ ଆମେ ଛାନି କରି ଛାନିଦେମା ଆଉ ସାଇଡ଼୍‌ରେ ରଖିଦେମା। ବିନ୍ସ ଆଉ କୋବି ତ ଆମେ ନି ସିଝଉଁ ନା, ବେଲେ ସେଟାକେ ଆମେ ଭାଜିଦେମା ଟିକେ। ଦେଖୁନ୍, ପ୍ୟୁରିକେ ସାଇଡ଼୍‌ରେ ରଖିଦେମା। ମୁଇଁ ଇଦି 100 ଗ୍ରାମ ପନିର୍ ନେଇଛେଁ, ତାକେ ବି ପିସ୍ ପିସ୍ କରି କାଟି ଦେଇଛେଁ। ଆପଣଙ୍କ ଇଚ୍ଛାରେ ଯେନ୍ ସାଇଜ୍‌ରେ କାଟବେ, ସାଇଜ୍ କରବେ। ଦେଖୁନ୍, କଢ଼େଇ ଗରମ ହେଇଗଲାନ, ସେଥି ଅଏଲ୍ ଦେମା ଆଉ କୋବିକେ ଫ୍ରାଏ କରିଦେମା। ଦେଖୁନ୍, ଭଲ୍ କରି ଫ୍ରାଏ କରିଦେମା। ଫ୍ରାଏ ହେଇଗଲା ପରେ ସେଥି ଆମେ ଏଖିନିକା ଦେଇଦେମା ବିନ୍ସ। ବିନ୍ସ ତ ଆଘନୁ ନି ଦଉଁ, କାଁ ହେଲେ ଯେ କି ଆଘନୁ ଦେଲେ ସେଟା ଜଲ୍ଦି ନୁ ହେଇଯିବା ଆଉ କୋବି ସାଙ୍ଗେ ବେଶୀ ଫ୍ରାଏ ହେଇଯିବା। ସେଥିର୍ଲାଗି ବୋଲି ଅଧା ହେଇଥିବା କୋବି ଆଉ ବିନ୍ସ ଦେବି। ଦେଖୁନ୍, ଆଉ ସେ ଆଲୁ ଆଉ ଗାଜରକେ ବି ଦେଇଦେବେ ସେଥି, ଆଉ ଭଲ୍ କରି ଫ୍ରାଏ କରିଦେମା ଆମେ। ଦେଖୁନ୍, ଇଆଡ଼େ ଅଦା ଆଉ ଲେସୁନ୍ କରି ଆମେ ପେଷ୍ଟ ବନାମା, ତାକେ ନେଇଯିବେ। ଇଆଡ଼େ ହେଇ କଢ଼େଇରେ ଆମେ ହେଇ ତେଲରେ ଆମେ ଜିରା ଦେଇଦେମା ଆଉ ତେଜପତର ଆଉ ହିଙ୍ଗ ଦେଇକରି ଆମେ ସେ ଅଦା ଲେସୁନ୍‌ର ପେଷ୍ଟ ଦେଇଦେମା। ଆଉ ସେଥି ଆମେ ଟିକେ ଫ୍ରାଏ କଲା ବେଲେ ଆମେ ଦେଇଦେମା ହଲ୍‌ଦି ପାଉଡର। ହଲ୍‌ଦି ପାଉଡର ହେଇଗଲା ପରେ ଆମେ ସେଥି ଦେମା ଏଖିନି ପେଷ୍ଟ। ଆମର୍ ସେ ଟମାଟରର ଯେନ୍ ମସଲା ପେଷ୍ଟ ଅଛେ ନା, ସେଟା ଦେଇଦେମା। ଦେଖୁନ୍, ଭଲ୍ କରି ମସଲାକେ ଭାଜ୍‌ମା। 2ରୁ 3 ମିନିଟ୍ ତକ୍ ପୁରା ହେବାର୍ ତକ୍ ଦେମା ତାହାକେ। ସେଥି ଆମେ ଏଖିନି ଦେଇଦେମା କିଚେନ୍ କିଙ୍ଗ ମସଲା। ଯଦି ଥିବା ଆପଣଙ୍କର ପାଖେ ବୋଲେ କିଚେନ୍ କିଙ୍ଗ ମସଲା ଦେବେ, ଆଉ ଯଦି ନି ଥିବା ବୋଲେ ସବଜି ମସଲା ଦେବେ। ଦେଖୁନ୍, ମୋର୍ ପାଖେ ନି ଥାଇ, ସେଥିର୍ଲାଗି ବୋଲି ମୁଇଁ ସବଜି ମସଲା ଦେଇଛେଁ। ଆଉ ସ୍ୱାଦ ଅନୁସାରେ ନମକ୍ ଦେମା। କେନ୍ସିଥି ଆମେ ନମକ୍ ନି ଦେଇ, ଖାଲି ସେ ଆଲୁ ଆଉ ଗାଜରରେ ଟିକେ ଦେଇଥିଲା, ସେଥିର୍ଲାଗି ସବୁଥି ଯେନ୍ତା ପଡ଼ବା ସ୍ୱାଦ ଅନୁସାରେ ଦେମା ଆମେ। ଦେଖୁନ୍, ଭଲ୍ କରି ଫ୍ରାଏ ହେଇଗଲାନ, ମସଲାଟା ଭାଜି ହେଇଗଲାନ, ସେଥି ଆମେ ମଲାଇ ଟିକେ ଦେମା। ମୁଇଁ ମଲାଇ ସୁଟ୍ କରବାର୍‌କେ ଭୁଲି ଯାଇଛେଁ, ସେଥିର୍ଲାଗି ସେଥି ମଲାଇ ଟିକେ ଦେଇଦେମା। ଦେଖୁନ୍, ହେଇଗଲା ପରେ ସେଥି ଆମେ ମଟର୍ ଦେମା। ମଟର୍‌ଟା ଆମର୍ ସିଜନ୍‌ର ଆଏ, ସେଥିର୍ଲାଗି ବଏଲ୍ କରବାର୍‌କେ ନି ପଡ଼େ। ହେଥି ଦେଇଦେମା ବେଲେ ଅଟୋମେଟିକ୍ ସେ ସିଝିଯିବା। ଦେଖୁନ୍, ଭଲ୍ କରି ମସଲା ସିଝିଗଲାନ, ଏଖନି ଆମେ ସେଥି ଦେଇଦେମା ସବୁ ସବଜି। ଆଉ ଭଲ୍ କରି ଫ୍ରାଏ କର୍ମା ଆମେ ତାହାକେ। ଦେଖୁନ୍, ଭଲ୍ କରି 2ରୁ 3 ମିନିଟ୍ ତକ୍ ମସଲା ଭାଜୁଥିମା। ଥରେ ଏନ୍ତା ଟ୍ରାଏ କରିକିନା ଦେଖିବେ, ବହୁତ ଟେଷ୍ଟି ଲାଗୁଥିଲା, ବହୁତ ୟମି ଲାଗୁଥିଲା। ଦେଖୁନ୍, ଆଉ ଆମେ ଟିକେ ଏଖିନି ସାଇଡ଼୍ କରିଦେମା, ଆଉ ଏଥି ଏଖିନି ଆମେ ଦେଇଦେମା ଗରମ ପାଏନ୍। ଗରମ ପାଏନ୍ ଦେବେ, ଥଣ୍ଡା ପାଏନ୍ ବିଲକୁଲ ନି ଦେବେ। ଗରମ ପାଏନ୍‌ରେ ବହୁତ ତାର୍ ଟେଷ୍ଟ ନା ଆହୁରି ବଢ଼ି ଯାଏସି। ଦେଖୁନ୍, ଆମେ ଏଖିନି ପାଏନ୍ ବେଶୀ ବି ନି ଦେବେ, 1 କପ୍ ଦେବେ, 1 କପ୍ ପାଏନ୍ ଦେଇଦେବେ ସେଥି, ଆଉ ଭଲ୍ କରି ସବଜିକେ ମିକ୍ସ କରିଦେବେ। ଥରେ ଏନ୍ତା ବନେଇକରି ଦେଖିବେ, ବହୁତ ଟେଷ୍ଟି ଲାଗୁଥିଲା, ବହୁତ ୟମି ଲାଗୁଥିଲା। ଆଉ କହେବେ କେନ୍ତା ଲାଗଲା ଯେ କମେଣ୍ଟ କରିକିନା ବତାବେ। ଦେଖୁନ୍, ଭଲ୍ କରି ମିକ୍ସ କରିଦେମା ଆମେ ଏଖିନିକା। ଆଉ ଇଥି ଏଖିନି ଆମେ ଦେଇଦେମା ଚାଟ୍ ମସଲା ଟିକେ। ଉପରେ ଆମେ ଏଖିନି ଦେଇଦେମା ଚାଟ୍ ମସଲା। ଆଉ କସ୍ତୁରୀ ମେଥି। ଦେଖୁନ୍। ଆଉ ଉପରେ ଆମେ ଏଖିନି ଦେଇଦେମା କରିଏଣ୍ଡର ଲିଭ୍ସ। ଆଉ ଭଲ୍ କରି ମିକ୍ସ କରିଦେମା। ଆଉ ଇଟା ଗରମା ଗରମ ନାନ୍, ପୁଡ଼ି, ପରଠା ସବୁଥି ଖାଇପାରବେ, ଭାତ୍ ସାଙ୍ଗେ ବି ଖାଇପାରବେ। ଆଉ କେନ୍ତା ଲାଗଲା ଯେ କହେବେ, ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ। ଆଉ ମୋର୍ ପେଜ୍‌କେ ସବସ୍କ୍ରାଇବ୍ କରବେ। Bye bye.